ସୁଟିଂ କରବି। କାନେ କି କାଁଥି ପାଇଛେ ଦେଖ। କାନେ ଚାଲିଛେ। ଦେଖ, ଯେନ୍ଟା କି ଠେକୁଆ, ଆମର୍ ମୁରିବାହାଲ ବ୍ଲକ ଇଛାପଡ଼ା ପଞ୍ଚାୟତ, ଯେନ୍ଟା କି ଗୁଟେ ବାହାଲ ଜାଗାରେ ରହୁଛନ୍। ଖେତ୍ କଲାଥି। ଖେତ୍ କଲାରେ। ଇଟା ଗୁଟେ ଭଲ୍ ଜିନିଷଟେ ଦେଖ, ମୋର୍ ତ ବହୁତ ଫେଭରେଟ୍ ହେ ଇଟା। ବାକି ଚାବି ଦେଇଛେ, କେନ୍ ସାପଟା ଆମେ ଦେଖମା। ହଁ। ଯେ ସେ ଜାଗାକେ ଦେଖଲେ ଯାକ ଆମେ ଜାନି ପାରମୁ। ଘର୍ ଭିତରେ ଅଛେ ବୋଧେ। କେନ ମରିଗଲା ହୋ। ହଁ, ଧର ଇଟା ତମେ। ଦେଖମା ଯାଉ। ଆସ, କ୍ୟାମେରାମ୍ୟାନ୍ କେ ମୁଇଁ କହୁଛେ ମୋର୍ ସାଙ୍ଗେ ଦେଖ। ଯେନ୍ଟା କି ବଡ଼ମା ମାନେ ଆମକୁ କଲ୍ କରିଥିଲେ, ଦେଖେଇ ଦଉଁ। ବୋଧେ ଏଇ ଗୁଡ଼ାରେ ରହୁଥିଲା ନି ଗୋ ବଡ଼ମା? ହଁ, ହଁ, ଠିକ୍ ଅଛି, ଦେଖ। ସେ ବାଟେ ଗଲି କରି ବୋଧେ ପଟା। ପଲାଲା ନ। ପଟା ଆଡ଼େ। ଚାରିଆଡ଼େ ଅଛୁ। ପଟା ବଢ଼ିଆ ପଟା। ଅଛେ। ମୋର୍ କ୍ୟାମେରାମ୍ୟାନ୍ କେ ଦେଖାମି ସାଥୀ କେ। ହଁ। ଦେଖୁନ୍ ଏଇଟା ସାପ୍ କେ। ଭଲସେ ଦେଖୁନ୍ ଟିକେ। ଆରୁ ଯେନ୍ଟା କି ଇଛାପଡ଼ାରୁ କଲ୍ କରିଥିଲେ, ଯାର୍ ନମ୍ବରରେ କଲ୍ଟା ଯାଇଥିଲା, ସେ ସାଥୀ କେ ମୁଇଁ ଦେଖାମି, ଆସୁନ୍। ଯେ କି କଲ୍ କରିଥିଲେ, ମୁଇଁ ସାପ୍ଟା ଆଗ ଧରିଦେସି। ମତେ ଏନ୍ତା କରିଦେଲା ଯେ। ଗୋଟେ କେ ତ ମାରଲୁ ନଗା। ଏ, କାଁ ନିକଲୁ ଅଛେ ବୋଲା। ଏ ଜାନି। ଆନ, ହେଟା ଆନ। କ୍ୟା ନିକଲୁ ଅଛି ରେ ବାବା? ଏ ଘର। ନା ଗୋଟେ ସୁଟିଂ କରସି। ଯେନ୍ଟା ମୋର୍ ସାଥୀ ରାଜେଶ, ଯାହାକେ ଇ ମାନେ ଜୀବନରୁ ମାରି ଦେଇଛେ, ନିରୀହ ଗୁଟେକେ। ନିରୀହ ଜୀବଟେ, ଯେନ୍ଟା କି ସଉକିରେ ଲୋକ୍ ପୁଷସନ୍। ବାବୁ, ଏଠି କରିଥ ତ ତମେ ଭାଇ, ଆମର ବାବୁ କେ ଦେବ, କରିଥ ତମେ। ଦେଖାବ। ଦେଖ, ବହୁତ ସୁନ୍ଦରଟା, ଯେନ୍ଟା କି ସଉକିରେ ଲୋକ୍ ପୁଷିଥିସନ୍। ସେଟାକେ ମାରି ଦେଇଛେ। ମାରି ଦେଇଛେ। ଏଡ଼େ ବଡ଼ ନାଗଟେ। ଇନେ ଥିଲେ ଯେ ଅଲଗାଟା, ଇଟା ଅଲଗା। ଗୁରସ୍ ବାଲା। ହଁ, ଇଟା ଗୁରସ୍ ବାଲା। ଦୁଧନି ନାଗ ଇଟା। ଦେଖୁନ୍। ବହୁତ ରିସ୍କ। ବହୁତ ରାଗ ଅଛେ ଇଟା। କଟକର ଜୀବନ ଖାଇଦେଲା ନା। ରାଗ ନି ଥିବା। ହେ? ଦେଖି ପାରୁଥିବେ। ଇଟା ଯେନ୍ଟା କି ଆମର ଓଡ଼ିଆରେ, ଆମର ସମ୍ବଲପୁରୀ ଭାଷାରେ କହେସନ୍ ଇଟା ଘୁଘୁରା ନାଗ। ଫୁକାରୁଛେ। କ୍ୟାମେରାମ୍ୟାନ୍ ମୋର୍ ସାଥୀକେ ଡାକମି, ଆର୍ ଟିକେ ପାଖକେ ଆସୁନ୍। ବାକି ସାପର ଗୁଟେ ଆଁଖ୍ ଡ୍ୟାମେଜ୍ ଅଛେ, ଗୁଟେ ଆଁଖ୍ ଦିଶୁଛେ। ମୁଇଁ ଯେନ୍ ହାତ ହଲଉଛେଁ, ଇଆଡ଼ରଟା ଆଁଖ୍ ଖାଲି ଦିଶୁଛେ, ଇଆଡ଼ର ଆଁଖ୍ ନେଇନ। ଗୁଟେ ଆଁଖ୍ କାଣି ହେଇଯିବ। କାଣି ହେଇଯାଇଛେ। ମହାନ ଦୁଃଖର କଥା। ମହାନ ଦୁଃଖର କଥା। ଦେଖୁନ୍, ସାପ କେତେ ମାନେ ଆଗ୍ରହ ଅଛେ। ହେନ୍ତା କେଁ? କାଁ ସେ ଗୋ? ପଲାବା ବୋଲେ ଖେଦି ଖୁଦା ଦେଖୁଛୁ ଯେ ନି ପଲଉଛେ, କାଁ କରମୁ? ହେଇ। ପଲାବା ହେଲେ ବି କେତେ ବାହାରଟା ତ ଆମେ ତ ଅଛୁ ବୋଲି କହି। ଗୁଟେ ଆଁଖ୍ ଦିଶୁଛେ। ହଁ। ଗୁଟେ ଆଁଖ୍ ନି ଦିଶବା। ଡ୍ୟାମେଜ୍ ଅଛେ ଗୁଟେ ଆଁଖ୍। ଗୁଟେ ଆଁଖ୍ ଡ୍ୟାମେଜ୍ ଅଛେ। କାଣି ସାପ। ବହୁତ ସୁନ୍ଦରଟା ଗୁଟେ ଏଇଟା ଦେଖୁନ୍, ଯେନ୍ଟା କି ଚାବି ଦେଇଛେ ଏଇଟା। ପୁରା ଚାବି ଦେଲା କେଁ? ଆରୁ ଲୋକ୍ କହେସନ୍ ଯେନ୍ଟା କି ଆମର୍ ହେତା ନୁ ବି ତ ବଡ଼ଟା ହୁଏ। ଲୋକ୍ କହେସନ୍ ବାକି ମନୁଷ୍ ଲୋକକେ ଫୁକି ଦେଲେ ଲାଗିଯାଏସି, ନି ଲାଗେ। ଯେନ୍ଟା କି ଆମର୍ ଛେଲ୍, ଗାଏ ଦାମୁର୍, ଯେନ୍ଟା ଠେକୁଆ ଏଇଟା ଯେନ୍ଟା ଆମର୍ ମରିଯାଇଛେ, ସେଟାକେ ଫୁକଲେ ଲାଗ୍ସି। ଦେଖା ଦୁଖି କେଁ, ଏଟା କଟିଗଲା ତ ମରିଗଲା ନା, ଆର୍ ଦେଖ। ଦେଖିପାର, ବହୁତ ସୁନ୍ଦର ଜନ୍ତୁ ଗୁଟେକେ ଯେନ୍ଟା କି ପୁରା ଫୁକି ଦେଇକରି ମାରି ଦେଇଛେ। ନି ତ ଚାବବାର୍, ବାକି ମୁଇଁ ଦେଖିନି ନ, ସବୁଆଡ଼େ ଚେକ୍ କରିନି ନ। ହେଁ? ନାଇଁ, ଏଟା ଫୁକି, ହଁ, ଏଟା ଚାବିଛେ। ମୋର୍ କ୍ୟାମେରାମ୍ୟାନ୍ ସାଥୀକେ ଦେଖାମି, ଦେଖୁନ୍ ଟିକେ ଇଆଡ଼େ। ଯେନ୍ଟା କି କାନେ ଏଇଟା ଦେଖୁନ୍, ଚାବି ଦେଇଛେ। ଭଲ ମୁନାଟେ ଦିଅ, ଏଇଟା ଟିକେ ଆନ। ଦେଖୁନ୍, ମାନେ ଠେକୁଆ ଆର୍ ସାପ୍ ଭିତରେ ଯେନ୍ଟା ଲଢ଼େଇ ହେଇଛେ, ବାକି ସାପଟା କାନା ଚାବିଛେ ଏଇଟା। ଯେ କି ଦାମୁରି ନେ ଥିଲା ନା ମା। ଓଇ। ଆରେ କଡ଼ା କିନ୍ଦୁରୁଛି। ତାତିର୍ ଲାଗି ଏକ୍ ନି ଦିଶବାର୍ ଗୁଟେ ଆଡ଼ଟା, ଯେନ୍ ଆଡ଼େ ହଲଉଛନ୍ ମୋର୍ ରାଜେଶ ସାଥୀ, ସେ ଆଡ଼େ ନି ଦିଶବାର୍। ବାହାରକେ ବାହାରିଲା କିନି। ନେଲେ ତ ଏକ୍ ଦିଶଲେ କ୍ଲିୟର, ବୁଝଲ କି ନି? ପୁରେଇ ଦେସି ବଇନି। ଯେ ଘାଇକି ଦେଖିନି ମୁଇଁ। ମକେ କିଛି ନି କରି, ଦେଖିଲା କେ ମୁଇଁ ତ ଖସରି ଆଇନି। ଆଡ଼େ ଖାଲି ଯାଉଛେ ନ, ସେ ଖରଗୋଶକେ ଧରନି। ଆଗୋ। ନିଜେ ରକ୍ତ ରକ୍ତ ହେଇଛେ। କାନେ ଚାବିଛି। ଯେ ତମେ ମଲାଟାକେ କାଏଁ ଯେ ଧରଲ? ମରିନି, ମରିଥି, ଜୀବନ ଥିଲା ରାନ୍ଧନି। ଘରକେ ଦେଖ, ଫେର୍ ତମେ କେନ୍ତା କେନ୍ତା କରୁଛେ କେ? ନାଇଁ, ନାଇଁ। କିଛି ନି ଲାଗେ। ନାଇଁ ଗୋ, ଖରଗୋଶକେ ଚାବିଥିଲେ ଯେ ଧରଲେ ତ। କିଛି ନି ହୁଏ। କିଛି ନି ହୁଏ। କିଛି ନି ହୁଏ, ହେଟା କାଏଁ ହେବା? ଆଉ ଘର ରକ୍ତ ରକ୍ତ ହେଇଯାଇଛି। ମୁଇଁ ଏ ବାଡ଼ି କେନ୍ତି କଲି ଗୋ? ହେଲେ ନି ଦେଖିଥିତି ମୁଇଁ। ଭିତରେ ଚାବି ଦେଲା ତ ବାହାରିଲା ଗୋ। ଇଟା ଆରେ ହେ ଇତ୍କେ ଘୁଚେ ଦେସୁ ଭାଗବା ନା କେନ୍ ଆଡ଼କେ ବଇନି। ହଁ। ୱା, ଏନ୍ତି କରିଦେଲା ମତେ ସେ, ଫେନ୍ ନି ତୁଲି ନା। ଲିଓ, ଲିଓ, ଲିଓ କରିଦେଲା, ହେନ୍ତି କରିଛେ ତ। ଆରେ ଏବା ସାମନେ ଫୋନ୍ ନମ୍ବର ଦେଇଥ ଗୋ ବୁଆ ମାନେ। ଅଛେ ନା? ଅଛେ, ମୋର୍ ନେ ଅଛେ ଗୋ। ହବିଗଲା ହୋ। କେତେ ଖଲେ ରହେଲେ ତ ଆଏବେ ନାଇଁ, ଆର୍ କାଁ କରବ? ଏନ୍ତା ମାସେ ଆସ। ସେଦିନ ସୁଆଁରୁ। କାନ୍ଦା। ଯେତେବେଲେ ସାପ୍ ଚାବଲା, ଘରର୍ ଲୋକ୍ ଧୁମ୍ କାନ୍ଦୁଥିଲେ। ଏଇଟା କ୍ୟାମେରାମ୍ୟାନ୍ ମୋର୍ ସାଥୀକେ କହେମି, ତାହାକେ ଟିକେ ପୁଛୁନ୍, କେତେ ଦିନୁ ପୁଷିଥିଲେ ଇଏ, ପଚରୁନ୍ ଟିକେ ଘରର୍ ଲୋକକେ। 2 ମାସ। ବଡ଼ମା, ଏଇଟା କେତେ ଦିନ ହେଲା ପୁଷିଥିଲ? କେତେ ଦିନ ହେଲା ଗୋ? ବୁଆ, ମତେ ଡର 6 ମାସ ହେଲା କେଁ ଗୋ? 2-4 ମାସ ହେଇଗଲା ନା। ଖରା ମାସୁ, ଫଗୁନ୍ ମାସୁ, ମାଘ ମାସୁ ଆନୁ। ଏ ମା, ଖୁସୁ। ଭଲ୍ ଖରାପ ଲାଗୁଥିବା ନି? ଭଲ୍ ଲାଗ୍ବା କେ ଗୋ ବୁଆ। ଆପଣ ଜାନିପାରୁଥିବେ, ଗୁଟେ ଜୀବକେ ପୁଷିଥିଲେ, ଖାନା ପିନା ଦେଇକରି ଘରେ ଭଲସେ ପୁଷିଥିଲେ, ସେ ଜୀବକେ ଆସିକରି ଯେନ୍ଟାକି ନାଗ ସାପଟା ଚାବି ଦେଇକରି ମାନେ ଜୀବନ ନେଇଯାଇଛେ ଇହାଦେ ବର୍ତ୍ତମାନ। ଇ ତ ନାଇଁ, ଏବେ ବଞ୍ଚେଇ ବି ପାରିବାନି ଆମେ। କାଣା ଘରର୍ ଲୋକ୍ ପୁରା ଦୁଃଖରେ ଅଛନ୍ତି। ଓରେ ବୋର୍ଡଟା ପଟେ।